ମୋର ଜୁହାର ଏଣ୍ଡ ହ୍ୟାଲୋ, ହାଏ, ନମସ୍କାର। ତ ମୁଇଁ ଆଜି ମୋର ନେଇକିନା ଆଇଛି ଫାର୍ଷ୍ଟ ବ୍ଲଗ୍। ତ thank you so much ମତେ ଏତେ ଇନଷ୍ଟାରେ ସପୋର୍ଟ କରବାର୍ ଲାଗି ଆଉ ଏତେ ଭଲ ପାଇବା ଦେବାର୍ ଲାଗି। ତ ମୁଇଁ ବହୁତ ଖୁସି ଅଛେଁ। ଆଉ ଫିର୍ ବି ମତେ ଟିକେ ଦୁଃଖ ଅଛେ, କାଏଁ କି ମତେ ୟୁଟ୍ୟୁବରେ କେହି ହେତେ ଭଲ ପାଇବା ନାଇଁ ଦେବାର୍। ମାନେ ମୁଇଁ ବହୁତ ଥର ଷ୍ଟୋରି ଦେସି ୟାର, ସବସ୍କ୍ରାଇବ୍ କରିଦିଅ, ସବସ୍କ୍ରାଇବ୍। ମାନୁଛି ମୁଇଁ ବଡ଼ ବ୍ଲଗ୍ ନାଇଁ, ମିନି ବ୍ଲଗ୍, ମୋର୍ ସର୍ଟସ୍ ଇତ୍ୟାଦି ପୋଷ୍ଟ କରସି ମୁଇଁ। ତ ମୁଇଁ ଚାହୁଁଛେ କି ଆପଣମାନେ ମତେ ସବସ୍କ୍ରାଇବ୍ ବହୁତ ହେଲେ ମତେ ଟିକେ ଇଣ୍ଟରେଷ୍ଟ ଲାଗ୍ବା ନା କି ହଁ, ଏବେ ତ ଭିଡ଼ିଓ ବନାମି ହିଁ ବନାମି ବୋଲି। ତ thank you. ଫିର୍ ବି ମୋର୍ 2K subscriber complete ହେଇଯିବା ବହୁତ ଜଲ୍ଦି। ମୁଇଁ ଚାହୁଁଛେ ଏନ୍ତା କରି କରି ମୋର୍ 100K ଯେନ୍ତା ଇନଷ୍ଟାରେ କରିଛେ, ହେନ୍ତା ୟୁଟ୍ୟୁବରେ ବି କରିଦଉନ୍। ବହୁତ ସାରା ଭଲ ପାଇବା ଦଉନ୍। ମୁଇଁ ବହୁତ ସେ ପ୍ରାଙ୍କ ଭିଡ଼ିଓ, ଯେନ୍ତା କି ବ୍ଲଗ୍, ଡେଲି ଲାଇଫ୍ ବ୍ଲଗ୍ କରମି, ତାପରେ କାହିଁ ଟ୍ରାଭେଲ୍ କରିଗଲେ, ଫୁଡ଼୍ ଚ୍ୟାଲେଞ୍ଜ ବି ମୁଇଁ କରମି। ମୁଇଁ ସବୁ ଟାଇପ୍ର କରମି, ଗୁଟେ ଟାଇପ୍ର ବି ନାଇଁ ସେ, ସବୁ ଟାଇପ୍ର ବ୍ଲଗ୍ କରମି। ତ ଆଜି ଆପଣମାନଙ୍କୁ ମୁଇଁ କିଛି ମୋର୍ ପର୍ସନାଲ୍ ଜିନିଷ୍ ସେୟାର କରୁଛେଁ। ବହୁତ ଲୋକ୍ ଇନଷ୍ଟାରେ ଭାବସନ୍ ତମେ କେନର୍, କେନର୍, କେନର୍। ଆଏ ମୁଇଁ ବଲାଙ୍ଗୀରର ଟୁକେଲ୍ ଏ, ଟିଟଲାଗଡ଼ର ନନି ଏ ମୁଇଁ। ତ ଆମର୍ ଘର୍ ହଉଛେ ଟିଟଲାଗଡ଼, ଆଉ ଟିଟଲାଗଡ଼ରେ ରହେସି। ଆଉ my college name is DAV। Myself Shraddhanjali Routray, ତମେ ତ ସମସ୍ତେ ଜାଣିଥିବ। ଆଉ ମୁଇଁ DAV କଲେଜରେ ପଢ଼୍ସି। DAV college କଥା କିଏ ନାଇଁ ଜାଣିଥିବ ଯେ। ଆଉ ମୋର୍ ପଢ଼ା ବି କହିଦେମି କେଁ? ହେତ୍କି ନାଇଁ ଭାବ। ଆଉ ବାପା ଅଛନ୍ ଆମ ଘରେ, ମା, ମୁଇଁ, ଆମେ, ମୋର୍ ଦିଦି, ମୋର୍ ଭାଇ, ପାଞ୍ଚ ଲୋକ୍ ରହେସୁଁ। ଆଉ ବହୁତ ଲୋକ୍ କହେସନ୍ ତମର୍ ବାପା କାଁ କରସନ୍? ମୁଇଁ ବହୁତ ଜଲ୍ଦି ଆପଣମାନଙ୍କ ସାଙ୍ଗେ ସେଟା ସେୟାର କରମି, ବଟ୍ ଏବେ ନାଇଁ କରେ। ଆଉ ଲୋକ୍ ଭାବସନ୍ ଇ ଭିଡ଼ିଓ ବନଉଛେ, ଫ୍ୟାମିଲି ପୁରା ବଡ଼୍ ଘରର୍ ଟୁକେଲ୍ ହେଇଥିବା ଏଟା। କିଛି ନାଇଁ, ଆମେ ମିଡ଼ିଲ୍ କ୍ଲାସ୍‌ର ବି ତଲର୍ ଫ୍ୟାମିଲି ଲୋକ୍। ଘର୍ ଯାହା ଦେଖୁଛନ୍, ଏଇଟା ଖାଲି ମୋର୍ ଜେଜେ ବାପାର୍ ମେହନତ୍ ଏ। ଆଉ ମୁଇଁ ଭାବଲି କି ମୁଇଁ ମୋର୍ ଟ୍ୟାଲେଣ୍ଟକେ ସୋସିଆଲ୍ ମିଡ଼ିଆରେ ଦେଖାମି, ସଭେ ଯେନ୍ତା ଦେଖଉଛନ୍, ମୁଇଁ ବି ଆଗକେ ଯାଇପାରମି। ଆଉ ହେଟା ସଫଲ୍ ହଉଛି ବି। ଆଉ ହେଟା ଆପଣମାନେ ହିଁ କରିପାରବେ ମୋର୍ ଲାଗି। ଦୁନିଆ ସମାଜ ତ ଖରାପ କହେବା ହିଁ, ଟୁକେଲ୍ ଭିଡ଼ିଓ ବନଉଛେ, ପାର୍ଟ ନେବ, କିଛି ମାଇଣ୍ଡ ନାଇଁ କରବା। ଖାଲି ଆପଣମାନଙ୍କ ଭଲ ପାଇବା ଟିକେ ମତେ ଦରକାର ଅଛେ, ଖାଲି ଏତ୍କି ଚାହେଁସି। ମୁଇଁ ଦେଖିଲି YouTube girl, YouTube queen, YouTube ରାନୀ, ଯେନ୍ ଆଦିବାସୀ ଝିଅ, ସେ ବି ତାର୍ ଟ୍ୟାଲେଣ୍ଟକେ ତାର୍ ଫ୍ୟାମିଲି କଣ୍ଡିସନ୍ ଲାଗି ସେ ବି ତାର୍ ଭିଡ଼ିଓ ଆଗକେ ବନଉଛେ, କେତେ ଏବେ ପଇସା ନିଜେ କମେଇ ପାରୁଛେ। ତ ମୁଇଁ କାଏଁ ଯେ ମୋର୍ ଫ୍ୟାମିଲିର ପଇସା ଉଠେଇ ନାଇଁ ପାରେ ବୋଲି ଭାବିଛେଁ। ଆଉ ମୁଇଁ ମୋର୍ ଟ୍ୟାଲେଣ୍ଟ ଥାଉ ଥାଉ କେନ୍କେ ଯାଇ ନାଇଁ ପାରବାର୍। ଆକ୍ଚୁଆଲି ଆମ ପଶ୍ଚିମ ଓଡ଼ିଶାରେ ନା କିଛି ଏନ୍ତା ଜିନିଷ୍ ନାଇଁ ହୁଏ ବୋଲି ମତେ ବହୁତ ଖରାପ ଲାଗ୍ସି। ଯେନ୍ତା କି ଗୋଟେ ରଜ କୁଇନ୍ ଆସ୍ଲା ବେଲେ ସିଆଡ଼େ ହେବା ନା, ଆମ ବଲାଙ୍ଗୀରରେ ହେବା ନା ସମ୍ବଲପୁରରେ ଥରେ ଥରେ ହେସି ବି, ବଲାଙ୍ଗୀରରେ କେବେ ନାଇଁ ଆସେ। ଯେନ୍ତା କି ଆମେ ଯଦି ଆମକେ ଅଡ଼ିସନ୍ ଦେଇ ଯିବାର ଅଛେ, କଟକକେ ଯିମୁ, ଆଉ ଯଦି କଟିକିନା ଆଇଲୁ, କେତେ ଦୁଃଖ ଲାଗ୍ବା ଭାବ, 500 କିଲୋମିଟର ଦୂରକେ ଯିବାକେ ପଡ଼୍ସି। ତ ମୁଇଁ ମୋର୍ ଟ୍ୟାଲେଣ୍ଟକେ ହେତ୍କି ଶୋ ନାଇଁ କରିପାରେ। ଆଉ ମୁଇଁ ଗୁଟେ ଏନ୍ତା ଟୁକେଲ୍, ନା ମୋ ଘରେ ଭାଇ ଅଛନ୍, ନା ମୋ ବାପାର୍ କଣ୍ଡିସନ୍ ଠିକ୍ ଅଛେ, ଯିଏକି ମତେ ନେଇକିନା, ମୋ ମା ଗୁଟେ କେତେ କାଣା କରବେ, ଆପଣମାନେ ହିଁ କହୁନ୍। ସେଥିଲାଗି ଆସିଗଲାନ ଫୋନ୍। ତ ଆମର୍ ଟ୍ୟାଲେଣ୍ଟକେ ଦୂର୍ ଦୂର୍କେ ନେବାକେ ହେଲେ ଫୋନ୍ ହିଁ ଆମକେ ହେଲ୍ପ କରବା, ରାଇଟ୍? ସେଥିଲାଗି ମୁଇଁ ହିଁ ଆପଣମାନକେ ଦେଖଉଛେଁ। ଆଉ ମୁଇଁ ବହୁତ ଜଲ୍ଦି ଆଲବମ୍ ମାନେ ବି କର୍ମି। ବହୁତ ଲୋକ୍ ମତେ ବି ପଚରଉଥିଲେ, ମାନେ ମୋର୍ ସାଙ୍ଗସାଥି ବି ପଚରା, ତୋତେ କାଣା ଆଲବମ୍ ନାଇଁ ଆସ୍ବା? ଆଏସି, ବଟ୍ ଏବେ ଟିକେ ବହୁତ ଲୋକ୍ ବହୁତ କଥା କହେବେ, ତମକେ ସହିକିନା ସବୁ କରବାକେ ପଡ଼ବା। ତ ମୁଇଁ ବହୁତ ଜଲ୍ଦି ଆଣମି। ଆଉ ମୁଇଁ ଭାବୁଛେ ଆଲବମ୍ରେ ମତେ ବହୁତ ଭଲ ପାଇବା ଦେବେ। Thank you so much ଏତେ ଭଲ ପାଇବା ଦେବା ଲାଗି। ବହୁତ ହେଟର୍ସ ଅଛନ୍ ମୋର୍, ବହୁତ, ଯେଉଁମାନେ ବହୁତ ବହୁତ ଲଭ୍ କରସନ୍, ଏମାନେ ବି ଅଛନ୍। Thank you so much. ଆଉ ମୋର୍ ଇଥିର ମତେ ୟୁଟ୍ୟୁବ୍, ଇନଷ୍ଟା ସବୁଥି ହେଲ୍ପ କରବା ଲୋକ୍, ମୋର୍ ଫ୍ୟାମିଲି ମତେ ସାଥ୍ ଦେଇଛନ୍, ମୋର୍ ଫ୍ରେଣ୍ଡସ୍ ମତେ ସାଥ୍ ଦେଇଛନ୍, ବେଶୀ କରି ମୋର୍ ବେଷ୍ଟ ଫ୍ରେଣ୍ଡ ରୁକୁ ମତେ ସାଥ୍ ଦେଇଛନ୍, ଆଉ ମୋର୍ ଦିଦି, ଯିଏକି ସବୁ ଭିଡ଼ିଓ ମତେ ହେଲ୍ପ କରସି। ଦୁଇ ଜଣକେ ମୁଇଁ ବହୁତ thank you କହେମି, ଆଉ ଦୁଇ ଜଣକେ ମୁଇଁ ବହୁତ ସାରା ଲଭ୍ you କହେମି। ଆଉ ଫ୍ରେଣ୍ଡସ୍, ଆଜି ବ୍ଲଗ୍ ମୋର୍ ଲାଗି ଏତ୍କି ଏକା ଥିଲା। ଆଉ ଆପଣମାନେ ମୋର୍ କିଛି କଥା ବହୁତ ସେୟାର କଲି ଆପଣମାନଙ୍କ ସାଙ୍ଗେ। ଆପଣମାନେ କାଣା ମୁଇଁ ବ୍ଲଗ୍ ବନାମି ଆଉ କାଣା ଆପଣମାନଙ୍କ ସହିତ ସେୟାର କରମି, କମେଣ୍ଟରେ କହିଦେବେ। ଆଉ ଶୁନ, ଲାଇକ୍, କମେଣ୍ଟ, ସେୟାର ତ କେବେ କରବାକେ ଭୁଲବେ ବି ନାଇଁ। ଆଉ ସବସ୍କ୍ରାଇବ୍ ବି କରିଦଉନ୍ ଆଉ ଜଲ୍ଦି ସାଙ୍ଗମାନକେ ପଠାଉନ୍। ଶ୍ରଦ୍ଧାଞ୍ଜଳିକେ ଲାଇକ୍, କମେଣ୍ଟ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ। Love you all.